ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ଇହାଦେ ଆମେ ଆସିଛୁ ଧାନ କାଟି, ଇଟା କେନାଲଟା, ତ ପାଣି ଆସୁଛେ। ଆମର୍ ଧାନ ପାଛଲାନ, ତ ଧାନ କାଟି ଆସିଛୁ ଆମେ। ଡଲି ତ ମାମୁଁ ମାନେ ଆଇଲେନ, ମୁଇଁ ଯିମି ଏବେ। ପାଣି କେତେ ଅଛେ ଯେ ଏନ ଗାଧି ଏସନ୍ ହେଲା, ପୁରା ମସ୍ତ ବହୁଛେ ନା ପାଏନ୍ଟା। ଖଲ୍ ଖଲ୍ ବହି ଯାଉଛେ। ଏ ମା। ଆମର୍ ଧାନ୍ ଏନ୍ତା ହେଇଛେ, ଟିକେ ଟିକେ ହେବା ଟିକେ କରିଦେଇଛନ୍। ହେଇ ବାଟେ କାଟୁଛନ୍ ମାମୁଁ ମାନେ। ମୋର୍ ଭାଇ ଆଉ ସାନ୍ଟା କରି ଆଇଛୁଁ। ବାବୁ ନାନୀ ଧାଇଁ ବି ଆସିପାରନ୍ ବାଗିର୍ ଲାଗୁଛେ ମକେ ହେଲା। ଆଜ୍। ଏନ ଇଲା ରଖିଦେଇଛନ୍, କେନ କାଟୁଛନ୍ ଯେ। କାଁ ଘରେ? ଇଟା? ଏଇ ଛୋଟ ଛୋଟ ବେଡ଼ା। ତ ମୁଇଁ ଯାଉଛେଁ ବାସି ଖାଇ, 10 ବାଜିଲାନ, ଆଉ ଝାଲ୍ ଏତେ ଫୁଟୁଛେ ଯେ ତ ନାଇଁ କହନ, ପୁରା ଘେସ୍ରି ଯାଉଛେ ଝାଲ୍ଟା। ତ ଇହାଦେ ମୋର୍ ବାସି ପଖାଲ୍, ଆଲୁ ଭଜା ହେଇଛେ, କଲରା ଆଉ କଞ୍ଚା ଲଙ୍କାଟେ। ତ ଖାଇ ପିଇ ସାରିଲାକେ ଫେର୍ ଥରେ ଆଉ ଆନଲି କାଟି। ତ ଇଟା କାଟୁଛନ୍। ତ ମୋର୍ ଖାଇବାକେ ଶାଶୁ ମାନେ ବି ଖାନା ଧରିକରି ଆସି ଯାଇଥିଲେ ନା ଭାତ୍। ତ ଏନ ଭାତ୍ ଆନିଛନ୍ ନା, ଏନ ସାଙ୍ଗେ ଖାଏମା। ଆଉ ନି ଯାଉନା ଘରକେ, ପହଁରି କର୍ମା। ତ ଏଇଟା ଗୋଟେ ଭାଗ୍ ସରିଗଲାନ, ତ ଏଇଟା ଏଇ ଭାଗ୍ କାଟ୍ମା। ତ ଇହାଦେ ଏଇଟା କାଟୁଛୁଁ ସଭେ। ଆର୍ ଚିରେ ମାନେ ଯେନ୍ତା ଉଡୁଛନ୍ ତ ନାଇଁ କହନ, ପୁରା ପାଖ୍ ପାଖ୍ କେ ଧାଇଁ ଆସୁଛେ। ମାନେ କିରା ମାନେ ବେଟି ବେଟି ଖାଉଛେ ନା। ତ ଏଇଟା ସବୁ ଚିରେ ବଗ ମାନେ ସବୁ ବଇସଛେ। ଆମେ କାଟୁଛୁଁ। ଆର୍ ଆମର୍ ଏଇ ଡୁଲି କାଟି ସାରିଲାକେ ଫେର୍ ଆମେ ଯିମା ମୋର୍ ଶାଶ୍ ଘର୍ ଗୁଟେ, ସାନ ଶାଶୁ ଘର୍, ସେନ କାଟ୍ମା ଫେର୍। ଏନ ଅଛେ ରାସ୍ତା ସାଇଡ୍ ରେ, ଏଇଟା ଅଛେ କେନାଲ୍ ହୁଡ଼ାରେ ସାଇକେଲ୍, ତ ଏଇ ସାଇଡ୍ କେ କାଟ୍ମା। ତ କାଟିକରି ଫେର୍ ଘର୍ ପଲାଇମା ନା, ଏନ୍ତା ବି ପୁରା ଏନ ଥିଲା ରଖି ଲାଗି ଗୋଟେ ବିଟି ନେଲ ନା କି ନିଙ୍ଗେ। ବେଲ୍ ବସା ନାହିଁ ଆସ୍ଲୁ ଆମେ ଘରକେ। ଆମର୍ ଧାନ୍ କଟା ସରଲା, ଇହାଦେ ମୁଇଁ ଗୋଡ଼ ହାତ ଧୋଇମି, କେନାଲ୍ ନେ ଆର୍ ଯାଉଛେ। ତ ବାସ୍ ରହିଲି, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.